ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଯେନ୍ତା କାଲ୍ ଆମର୍ ବଡ଼ ଭାଇ ଜଣେ, ଆମର୍ ଦର୍ଶକ ଜଣେ କହୁଥିଲେ ଯେ ମୋର୍ ଇଣ୍ଟ୍ରୋଡକ୍ସନ୍ଟା ଟିକେ ବଡ଼ ହେଇଯାଉଛେ, ହେଥିର୍ ଲାଗି ମୁଇଁ ଆଉ ବଡ଼ ନି କରେଁ। ଯେନ୍ତା ସେ ବଡ଼ ଭାଇ ଆତ୍ ସଜେସନ୍ ଦେଇଛନ୍, ଇଣ୍ଟ୍ରୋଡକ୍ସନ୍ ଟିକେ କମ୍ କର୍ମା। ଆଉ ଖାଲି ମୁଇଁ ଏତ୍କି କହେବି ଯେ ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ମୁଇଁ ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ଆଏ। ଏଖେନ୍ ଆମର୍ ବିଷୟବସ୍ତୁ ଉପରେ ଯିମା। ଦର୍ଶକ ବନ୍ଧୁ, ଆପଣ ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ ଆମେ କେନ୍ ବିଷୟରେ ଆଜ୍ କଥା ହେମା। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆଜ୍ ଆମେ ଜିଲ୍ଲା ପ୍ରତିଷ୍ଠା ଦିବସ ଆଉ ଇ ଯେନ୍ ଯତ୍ରା ତାର୍ ପରେ ପରେ ହେବା, ସେ ଯତ୍ରା ବିଷୟରେ ଆମେ କଥା ହେମା। ନିହାତି ଭାବରେ ଦର୍ଶକ ବନ୍ଧୁ, ଯେନ୍ତା କି ଆପଣମାନେ ଜାଣିଛନ୍ ଯେ 1948 ମସିହା, ମାନେ ଜାନୁଆରୀ 1 ତାରିଖ ଦିନ ଆମର୍ ଆଧୁନିକ ସୁନ୍ଦରଗଡ଼ ଜିଲ୍ଲା ଗଠନ ହେଇଥିଲା। ଆଉ ସେଭେନୁ ମାନେ ସୁନ୍ଦରଗଡ଼ ସେଟା ପ୍ରତିଷ୍ଠା ଦିବସ ରୂପେ ପାଳନ କରବାର୍ କଥା, କିନ୍ତୁ ପାଳନ ନି କରାଯାଇଥାଇ। ପରବର୍ତ୍ତୀ ସମୟରେ ମାନେ ସେବା କହିକିରି ଗୁଟେ ସଂସ୍ଥା ସେ ସୁନ୍ଦରଗଡ଼ ଦିବସକେ ଆରମ୍ଭ କରିଥିଲା। ତାର୍ ବାଦ ବିଶ୍ୱାସ କହିକିରି ଗୁଟେ ସଂସ୍ଥା ଇ ସୁନ୍ଦରଗଡ଼ ପ୍ରତିଷ୍ଠା ଦିବସ ପାଳନ କରି ଆସଲା। ତାର୍ ବାଦ କିଛି ବରଷ ହେଲା ପ୍ରଶାସନ ବି ଜିଲ୍ଲା ପ୍ରତିଷ୍ଠା ଦିବସକେ ମାନେ ଜିଲ୍ଲାର ଗୁଟେ ଉତ୍ସବ ଆଏ କହିକିରି ପାଳନ କରୁଛେ। ଭଲ୍ କଥା ଆଏ, ଆମର୍ ମା ମାଏଟ୍ର ଜନ୍ମଦିନ ପାଳନ କରବାର୍ କଥା ନିହାତି ଭାବରେ। ତାନୁ ଯତ୍ରାଟା ଯେନ୍ ମାସ ଶେଷ ଆଡ଼େ ହଉଥିଲା, ଯେନ୍ଟା କି ଲୋକ ମହୋତ୍ସବ ଓଡ଼ିଶା ସାରା ହଉଛେ, ସେଟାକେ ବି ତାର୍ ସାଙ୍ଗେ ଯୁଡ଼ା ଗଲା, ଆଉ ବହୁତ ବଢ଼ିଆ କଥା। ଆଉ ଆଜ୍ ଯେନ୍ତା ପେପରରେ ବାହାରିଛେ ଦର୍ଶକ ବନ୍ଧୁ, ଯେ ଯତ୍ରା ମହୋତ୍ସବ ଯେନ୍ ଲୋକ ମହୋତ୍ସବରେ ମାନେ ମାନ୍ୟବର ମୁଖ୍ୟମନ୍ତ୍ରୀ ବି ଯୋଗ ଦେବେ କହିକିରି। ମାନେ ପୂର୍ବତନ ମୁଖ୍ୟମନ୍ତ୍ରୀ ତ ହେନ୍ତା କେନ୍ସି ପ୍ରୋଗ୍ରାମ ଥି ଆମର୍ ସୁନ୍ଦରଗଡ଼ରେ ସାମିଲ ନି ହେଇ ଜିଲ୍ଲା ସଦର ମହକୁମାରେ, କିନ୍ତୁ ଯା ହଉ ଏଖେନ୍ ମୋହନ ମାଝୀଙ୍କର ସରକାର ଆଲା, ମୋହନ ମାଝୀ ମୁଖ୍ୟମନ୍ତ୍ରୀ ନିଜେ ଆମର୍ ସୁନ୍ଦରଗଡ଼ ଜିଲ୍ଲାକେ ସମ୍ମାନ ଜନେଇକିରି ଆସୁଛନ୍, ଯତ୍ରା ମହୋତ୍ସବରେ ଅତିଥି ହେଇକିରି। ଆମର୍ ସୁନ୍ଦରଗଡ଼ ଜିଲ୍ଲା ଲାଗି ନିଶ୍ଚିତ ଭାବରେ ଇଟା ଗୌରବର ବିଷୟ ଯେ ପ୍ରଥମ ଥର ଲାଗି ଏନ୍ତା ମୁଖ୍ୟମନ୍ତ୍ରୀ ଆସୁଛନ୍। ଆଉ ନିଶ୍ଚିତ ଭାବରେ ଆମେ ଖୁଲା ମନ୍ ଥି ସମସ୍ତ ମାନେ ପାର୍ଟି, ଧର୍ମ, ବର୍ଣ୍ଣ ନିର୍ବିଶେଷ ଥି ତାଙ୍କେ ସ୍ୱାଗତ କରବାର୍ କଥା ସୁନ୍ଦରଗଡ଼ବାସୀ ହିସାବରେ। ଆଉ ନିଶ୍ଚିତ ଭାବରେ ଆମେ ଆଶା ରଖମା ଯେ ଆମର୍ ସୁନ୍ଦରଗଡ଼ର ମାନେ ସ୍ୱାର୍ଥ ଲାଗି ନିଶ୍ଚିତ ଭାବରେ ସେ ବିଶେଷ ଧ୍ୟାନ ଦେବେ କହିକିରି। ଦର୍ଶକ ବନ୍ଧୁ, ଲୋକ ମହୋତ୍ସବ ହଉଛେ, ମାନେ ଆମର୍ ଇନ ଯେନ୍ ଲୋକ୍ କଳା ଅଛେ, ଆମର୍ ସ୍ଥାନୀୟ ଲୋକ୍ କଳା, ତାର୍ ସାଙ୍ଗେ ସାଙ୍ଗେ ଆମର୍ ଦେଶ୍ ଥି ଯେନ୍ ବିଭିନ୍ନ କଳା ଅଛେ, ତାକେ କେନ୍ତା ସାମ୍ନାକେ ଅନାଯିବା, ଯେନ୍ ଲୁକ୍କାୟିତ ପ୍ରତିଭା ଅଛେ, ସାମ୍ନାକେ ଅନାଯିବା କହିକିରି ପ୍ରକାର ମହୋତ୍ସବ ଆରମ୍ଭ କରାହେଲା। ନିଶ୍ଚିତ ଭାବରେ ଆମେ ବିଭିନ୍ନ ସମୟରେ, ପୁରୁଣା ସମୟରେ ଯେନ୍ତା ଗୁଜରାତ ହଉ, ବିଭିନ୍ନ ମାନେ ଅନ୍ୟାନ୍ୟ ମଣିପୁର ହଉ, ମାନେ କେଲକାଟା ହଉ, ଯେନ୍ଟା କି ୱେଷ୍ଟ ବେଙ୍ଗଲ, ପଶ୍ଚିମବଙ୍ଗ ହଉ, ମାନେ କେରଳ ହଉ, ସେନର୍ ବିଭିନ୍ନ ମାନେ ଯେନ୍ କଳା ଅଛେ, ଯେନ୍ ସଂସ୍କୃତି ଅଛେ, ତାକେ ଆମେ ଇ ଯତ୍ରା ମାଧ୍ୟମରେ, ଲୋକ୍ ମହୋତ୍ସବ ମାଧ୍ୟମରେ ଦେଖିକେ ଯେ ପାଉଥିଲା। ତାର୍ ସାଙ୍ଗେ ସାଙ୍ଗେ ଆମର୍ ଲୋକାଲ୍ ଯେନ୍ କଳା ସବୁ ଅଛେ, ନିଶ୍ଚିତ ଭାବରେ ଆମର୍ ସୁନ୍ଦରଗଡ଼ ହଉ, ସମ୍ବଲପୁର ହଉ, କି କେନ୍ଦୁଝର ହଉ, ମୟୂରଭଞ୍ଜ ହଉ, ଇନେ ଯେନ୍ ଲୋକାଲ୍ କଳା ସବୁ ଅଛେ, ସେ ସବୁ ଆମେ ଦେଖିକେ ଯେ ପାଉଥିଲା। ଆଉ ନିଶ୍ଚିତ ଭାବରେ ପ୍ରଧାନମନ୍ତ୍ରୀ ବି ମାନେ ଅନେକ ଥର କହୁଛନ୍, ଆପଣମାନେ ଦେଖୁଥିବେ ଯେ ଲୋକାଲ୍ ଭୋକାଲ୍ କହିକିରି। ନିଶ୍ଚିତ ଭାବରେ ତାର୍ ମାନେ ହେଲା ଯେ ଲୋକାଲ୍ ମାନକେ ଆଗକେ ଆନବାର୍ କଥା। ଆଉ ମୋର୍ ବି ମତ, ହୁଏତ ଆପଣଙ୍କର ବି ମତ ଥିବା ଯେ ଲୁକ୍କାୟିତ ପ୍ରତିଭା, ଲୋକାଲ୍ ଆର୍ଟିଷ୍ଟ ମାନକେ ବି ନିଶ୍ଚିତ ଭାବରେ ଆମେ ସମାନ, ମାନେ ସମ୍ମାନ ଦେବାର୍ କଥା, ତାଙ୍କେ ଚାନ୍ସ ଦେବାର୍ କଥା, ତାଙ୍କେ ଆମେ ପ୍ଲାଟଫର୍ମ ଦେବାର୍ କଥା। ନିଶ୍ଚିତ ଭାବରେ ବଢ଼ିଆ କଥା। ଆଉ ଇ ଯେନ୍ ମହୋତ୍ସବ ହେବା ଯତ୍ରା, ତାର୍ ମାନେ ହିଁ ସେଟା ଏ ଯେ ଆମେ କେନ୍ତା ଲୁକ୍କାୟିତ ପ୍ରତିଭା ମାନକେ, ଆମର୍ ସ୍ଥାନୀୟ ପ୍ରତିଭା ମାନକେ ଚାନ୍ସ ଦେମା। ଦର୍ଶକ ବନ୍ଧୁ, ଏତ୍କି ଲମ୍ବା ମୁଇଁ କାଁଜେ କହେଲି? ଦର୍ଶକ ବନ୍ଧୁ, ଇଟା ଯେ ଗୁଟେ ଅଭିଯୋଗଟେ ଆସିଛେ, ଅଭିଯୋଗ ଆସିଛେ ଯେ ସ୍ଥାନୀୟ କଳାକାର ମାନକେ ଯତ୍ରାର ଯେନ୍ ଲୋକ୍ ମହୋତ୍ସବରେ ଚାନ୍ସ ନି ଦେବାର୍ ସେମାନେ, ମାନେ ପ୍ରଶାସନ କହିକିରି ସେମାନେ ଅଭିଯୋଗ କରିଛନ୍। ହେଥିର୍ ଲାଗି ମୁଇଁ ଆପଣମାନଙ୍କର ସାମ୍ନା ଥି ଇ ଭିଡିଓଟା ବନେଇ କାଜେ ବାଧ୍ୟ ହେଲି। କାଁ ଯେ କାହାରି ବି କଥା ସପ୍ରେସ୍ ନି ହଉ, କାହାରି କଥା ଚାପି ନି ହେଇଯାଉ। ଯେ ବି ମାନେ ଯାହା ବି କହି ଚାହୁଁଛେ, ସେ କଥାଟା ଆପଣଙ୍କର ସାମ୍ନା ଥି ପହଞ୍ଚବା ନିତ୍ୟାନ୍ତ ଜରୁରୀ। କିଛି ଆମ ସ୍ଥାନୀୟ କଳାକାର, ସୁନ୍ଦରଗଡ଼ ମା ମାଏଟ୍ର କଳାକାର କାଣା କହୁଛନ୍, ତାଙ୍କର ଦୁଃଖ ବିଷୟରେ ଆପଣମାନେ ଶୁନୁତ୍ ପ୍ରଥମେ। ଜୁହାର, ଜୟ ମା ସମଲେଇ। ମୁଇଁ ରୋଶନ ସାହୁ, ଗୁଟେ ଛୋଟିଆ କଳାକାର, ସୁନ୍ଦରଗଡ଼ କଳାକାର ସେକ୍ରେଟାରୀ। ଦେଖୁନ୍, ଇ ଯତ୍ରା ଯେନ୍ ଏଖେନ୍ ଆମର ହଉଛେ 1ରୁ 5 ତାରିଖ ଦିନ, ଇଟା ଗୁଟେ ଯତ୍ରା ବାଗିର୍ ତ ନି ଲାଗ୍ବା, ଗୁଟେ ମେଲୋଡି ନାଇଟ୍ ଆଉ ଷ୍ଟାର ନାଇଟ୍ ବାଗିର୍ ଲାଗୁଛେ। ଯତ୍ରାଟା ହଉଛେ ଗୁଟେ ଲୋକ ମହୋତ୍ସବ, ଲୋକକଳା, ଯେନ୍ଟା କି ଲୋକାଲ ସବୁ ଟ୍ରୁପ୍ ଇନଭଲ୍ଭ ହେବାର କଥା, ଲୋକାଲ ସବୁ ଆଦିବାସୀ ଟ୍ରୁପ୍ ଇନଭଲ୍ଭ ହେବାର କଥା, କିନ୍ତୁ ସେ ସବୁ କିଛି ନିନ। ଲୋକାଲ ଲୋକେ ସବୁ ଛାଡ଼ି ଦେଇଛନ୍ ଆଉ ନିଜର ନିଜର ହିସାବଥି କରୁଛନ୍। ଆଉ ଆମେ ବି ଦାବିପତ୍ର ଦେଇଥିଲୁ, ଆଜି କିଛି ପ୍ରିଣ୍ଟ ମିଡ଼ିଆଥି ବାହାରିଥିଲା, କିନ୍ତୁ କିଛି ଆକ୍ସନ୍ ନିଆ କି ଆମକେ ଫୋନ୍ ନିଆ ଆସେ। ବହୁତ ଖରାପ ଲାଗୁଛେ। ଆମେ ଯାତ୍ରା କାହାର ଲାଗି? ଲୋକାଲ ଟିମ୍ ଲାଗି, ଲୋକାଲ କଳାକାର ଲାଗି। ତ କେନ୍ସି ବି ଗ୍ରୁପ୍‌କେ ହଉ, ତ ଆମେ ଲକ୍ଷେ ଲକ୍ଷେ ଟଙ୍କା ଆମେ ମୁମ୍ବାଇ ଡାକମା, ଦିଲ୍ଲୀ ଡାକମା, ସମ୍ବଲପୁର ଡାକମା, ତ ଆମର ବି ଇନେ ଭଲ୍ ଭଲ୍ ଆର୍ଟିଷ୍ଟ ଅଛନ୍। କେନ୍ସି ବି ଆପଣ ବୁଝି ପକଉନ୍, ସୁନ୍ଦରଗଡ଼ରେ କେନ୍ସି କଳାକାର କେବେ ସମ୍ମାନିତ ବି ନି କରି। ମୁଇଁ ଗୁଟେ ଛୋଟ ଜିନିଷଟେ କହିଥିଲି, ଆମର ଗୁଟେ ବହୁତ ଭଲ୍ ଆର୍ଟିଷ୍ଟ ଅଛନ୍, ଆମର ଆଶିଷ ପ୍ରଧାନ, ଗୁଟେ ଆମର ମ୍ୟୁଜିକ୍‌ଟା ଯେ ପ୍ରତିକ୍ରିୟା କର୍ମ, ଗୁଟେ ତାଙ୍କର ଗୁଟେ ସମ୍ମାନିତ ଲାଗି ମୁଇଁ ପ୍ରପୋଜାଲ ଦେଇଥିଲି ଆମର ତିର୍କୀ ବାବୁକେ ବି, ସେଟା ବି କହିଲି, ଦୁଇଥର, ତିନିଥର, ଚାରିଥର ବି ଫୋନ୍ କଲି। ତ ଆମର ଡିସିଓ ମ୍ୟାଡ଼ାମ୍ କି ଡିପିଆର ମ୍ୟାଡ଼ାମ୍ ବି କହିଲେ କି ମ୍ୟାଡ଼ାମ୍, ତାଙ୍କୁ ଗୁଟେ ସମ୍ମାନିତ କର୍ମା। ତ ସେ ସବୁ ବି ଆମର କଥା ନି ଶୁନବାର୍। ଯେନ୍ତା କି ଆମର ଭାଇ କହିଲେ, ଫେସ୍ ଅଫ୍ ସୁନ୍ଦରଗଡ଼ ଲାଷ୍ଟ ଟାଇମ୍ ବଢ଼ିଆ ପ୍ରୋଗ୍ରାମ ଦେଇଥିଲେ। ତ ଆମର ବି ବଢ଼ିଆ ବଢ଼ିଆ ଇନଷ୍ଟିଟ୍ୟୁଟ୍, ଆମର ଯେନ୍ତା କି ନଟରାଜ କଳା ପରିଷଦ, ସିଦ୍ଧି ବିନାୟକ, ଥ୍ରୀଜେ, ଲିଟିଲ୍ ଷ୍ଟାର, ବହୁତ ବଡ଼ ବଡ଼ ଏକାଡେମୀ ଅଛନ୍। ଆମର ଛୁଆମାନେ ବଢ଼ିଆ ବଢ଼ିଆ କରସନ୍। ତ ସେମାନେ କାହାକି ଚାନ୍ସ ନି ମିଲବା, ତ ପଇସା ଲାଖ ଲାଖ ଟଙ୍କା କାହାର ଲାଗିବ? ସେଥିଲାଗି ଆମକୁ ବହୁତ ଖରାପ ଲାଗୁଛେ। ଆଉ ସୁନ୍ଦରଗଡ଼ ଦିବସଟା ବିରାଟ ଆକାରରେ ହେବା ଆମେ ବହୁତ ଭାବୁଥିଲୁ, କିନ୍ତୁ ଆମକୁ ଇନଭଲ୍ଭ ନାଇଁ କରି ବହୁତ ଖରାପ ଲାଗୁଛେ। ଏଥିଲାଗି ଆମେ ଜିଲ୍ଲାପାଳକୁ ଅନୁରୋଧ କରୁଛୁ, ଟିକେ ଆମକୁ ଦୃଷ୍ଟି ପ୍ରକାଶ କରିବେ। ଧନ୍ୟବାଦ। ମୋର୍ ନାଁ ହଉଛେ ପ୍ରତ୍ୟୁଷ କାନ୍ତ ପ୍ରଧାନ। ମୁଇଁ ଗୁଟେ ଷ୍ଟୁଡେଣ୍ଟ ସାଙ୍ଗେ ସାଙ୍ଗେ ଗୁଟେ କଳାକାର ବି ହେଁ। ଆଉ ଜିଲ୍ଲା ମହୋତ୍ସବ ସୁନ୍ଦରଗଡ଼, ଯେନ୍ଟା କି ସୁନ୍ଦରଗଡ଼ ପ୍ରତିଷ୍ଠା ଦିବସ ବି ହେ ଜାନୁଆରୀ 1 ତାରିଖ, 1 ତାରିଖ ନୁ 5 ଧରିକିରି ସେଟା ମହୋତ୍ସବଟା ହଉଛେ। ଇଥି ଗୁଟେ ଜିନିଷ ବିଶୃଙ୍ଖଳା ହଉଛେ, ସେଟା ହଉଛେ ଆମର୍ ଲୋକାଲ ଆର୍ଟିଷ୍ଟ ଯେତ୍କି ଅଛନ୍, ଯେତ୍କି କଳାକାର ଅଛନ୍, ସେମାନଙ୍କୁ ଚାନ୍ସ ନାଇଁ ମିଲବାର୍। ଗଲା କହୁଛନ୍ 17ଟା ବ୍ଲକରୁ ଇଏ କରୁଛନ୍ ବୋଲିକିନା, କିନ୍ତୁ ଆମେ ଦେଖବାର୍ ନାଇଁ। ଆମର୍ ନିଜର୍ ଥ୍ରୀଜେ ଏକାଡେମୀ ଡ୍ୟାନ୍ସ ଷ୍ଟୁଡିଓରେ ନିଜେ ତାଙ୍କର୍ ସିନିୟର ଗ୍ରୁପକେ ଚାନ୍ସ ନାଇଁ ମିଲଲା। ଆମର୍ ଏଙ୍କରିଂ ସବ୍ କମିଟି ଆର ବର୍ଷ ଏତେ ସୁନ୍ଦର ଏଙ୍କରିଂ ଭାବରେ କରିଥିଲେ, ସେ ତାଙ୍କେ ଚାନ୍ସ ନାଇଁ ମିଲଲା। ବାହାରୁ କଳାକାର ଡକା ହଉଛେ ଲକ୍ଷ ଲକ୍ଷ ଟଙ୍କା ଦେଇକିରା, କିନ୍ତୁ ଆମକେ ସେ ପେମେଣ୍ଟ ମିଲତା ହେଲେ ଆମେ ଆଗକେ ଯାଇକିରି ଆମେ ଅଲଗା ମଞ୍ଚରେ ଆମେ କରିପାରତୁ ବୋଲିକିନା ଆଶା ରହୁଛେ। ଆଉ ତାର୍ ସାଙ୍ଗେ ସାଙ୍ଗେ ଆଉ ଗୁଟେ ଜିନିଷ ବି କହେମି, ଆମର୍ ଫେସ୍ ଅଫ୍ ସୁନ୍ଦରଗଡ଼ ଯେନ୍ ମଡେଲିଂ ଟିମ୍ ଅଛନ୍, ଆରଥର ଆଡମିନିଷ୍ଟ୍ରେସନ ବି ବହୁତ ଧନ୍ୟବାଦ ଦେଇଥିଲା। ଆମେ ଟ୍ରାଡିସନାଲ ଥିମ୍‌କେ, ସମ୍ବଲପୁରୀକେ ରିପ୍ରେଜେଣ୍ଟ କରିଥିଲୁ ପର୍ସନାଲି, କିନ୍ତୁ ଇ ବର୍ଷ ସେ ଟିମ୍‌କେ ବି ଚାନ୍ସ ନାଇଁ ଦିଆ ହେଲା। ଇଟାକେ ବହୁତ ଖରାପ ଲାଗୁଛେ, ଇଟାକେ ଆମକେ ଲୋକଲୋଚନକେ ଆଣବାର ଅଛେ। ଧନ୍ୟବାଦ। ଜୟ ମା ସମଲେଇ, ଜୟ ମା ଶିଖରବାସିନୀ। ମୁଇଁ ହଉଛେଁ ମନୋଜ କୁମାର ସାହୁ, ସୁନ୍ଦରଗଡ଼ର ଜଣେ କଳାକାର। ଆଜି ଆମର ଯେନ୍ ସୁନ୍ଦରଗଡ଼ ଦିବସ ସାଙ୍ଗେ ସାଙ୍ଗେ ଯତ୍ରା 2025 ଯେନ୍ ଆରମ୍ଭ ହେବାର୍‌କେ ଯାଉଛେ, ସେଥିରେ ଯାହା ଶୁନବାକେ ପାଉଛୁଁ ଆମେ କି ଇନେ ଯେନ୍ ମାନେ ଲୋକାଲ କଳାକାର ଅଛନ୍, ସେମାନକେ ଅଣଦେଖା କରାଯାଉଛେ। ମୁଇଁ କହେବାର୍‌କେ ଚାହେବି, ଯେନ୍ ମାନେ ବି କମିଟିରେ ଅଛନ୍, ଯାହା ବି ଅଛନ୍, ସେମାନକେ ଗୁଟେ କଥା ମୁଇଁ କହେବି, ଲୋକକଳା ମାନେ କାଣା, ପହଲା ଆମକେ ଜାଣବାର୍ କଥା। ଲୋକକଳାକେ ଆଜି ଆମର ସୁନ୍ଦରଗଡ଼ର ଯେନ୍ ଅଛନ୍ ଟିମ୍, ସେମାନେ ସେଟାକେ ବଲିଉଡ ନାଇଟ୍ ଟାଇପ୍‌ର କରିଦେଲେନ। ଲୋକକଳା ମାନେ ହଉଛେ ଯେନ୍‌ଟା, ଯେନ୍ ଲୋକକଳା ମାନେ ଅଛେ, ଯେନ୍ ସଂସ୍କୃତି ପରମ୍ପରା ଅଛେ, ସେଟାକେ ପ୍ରଦର୍ଶନ କରବା। ବିଗତ ବର୍ଷ ମାନଙ୍କରେ ଆମେ ଦେଖି ଆସିଛୁଁ କି ଭାଙ୍ଗଡ଼ା ଆସୁଥିଲା, ବିହୁ ଆସୁଥିଲା, ଘୁମର ଆସୁଥିଲା, ବାହାର ରାଜ୍ୟ ମାନଙ୍କରୁ ଯେନ୍ ଡାନ୍ସ ମାନେ ଆସୁଥିଲେ, ତାପରେ ମାଲଖମ୍ ଇ ସବୁ ଯେନ୍ ଆସୁଥିଲା, ଇ ସବୁ ଗୁଟେ ଲୋକ୍ ଦେଖିକା ଯେ ଆନନ୍ଦିତ ପାଉଥିଲେ। କିନ୍ତୁ ମେଲୋଡି ନାଇଟ୍ କରିଦେଲା ମାନେ ମେଲୋଡି ନାଇଟ୍ ତ ସବୁ ଜାଗାରେ ହେଇପାରୁଛେ, ସେ ନାଇଟ୍‌କେ କେତେ ଦେଖିବେ? ଆଉ ଏଥିରେ ବେଶୀ ଖର୍ଚ୍ଚା ବି ହେ। ତାପରେ ବିଗତ ବର୍ଷରେ ଆମେ ଯେନ୍ତା ଦେଖିଥିଲୁ, ଆମର ଲୋକାଲ ଏଙ୍କରର ମାନେ ଯେନ୍ ମାନେ ଥିଲେ, ଯେନ୍ ମାନେ ଉଦ୍ଘୋଷକ ଥିଲେ, ଲୋକାଲ ଛୁଆମାନକେ ଅଡିସନ କରିକି ସେମାନକେ ନିଆ ହେଇଥିଲା ଆଉ ସେମାନେ ଏଙ୍କରିଂ କରିଥିଲେ। କିନ୍ତୁ ଏଥର କାଁ ହେଲା ଯେ ଆମେ ଶୁନବାର୍‌କେ ପାଉଛୁ କି ଏଙ୍କରକେ ବାହାରୁ ପଇସା ଦେଇକି ଡକା ଯାଉଛେ। ତ ଆମର ସୁନ୍ଦରଗଡ଼ରେ ଯେନ୍ ଏଙ୍କର ଅଛନ୍, ସୁନ୍ଦରଗଡ଼ରେ ଯେନ୍ କଳାକାର ମାନେ ଅଛନ୍, ସୁନ୍ଦରଗଡ଼ରେ ଅନେକ ଯେନ୍ ଡାନ୍ସ ଟିମ୍ ମାନେ ଅଛନ୍, ଏକାଡେମୀ ମାନେ ଅଛନ୍, ସେମାନକେ କାଏଁ ସୁଯୋଗ ଦିଆ ନାଇଁ ଯିବାର? ଆଉ ଯଦି ଆମକେ ଆମର ମଞ୍ଚ ଯଦି ଆମକେ ସୁଯୋଗ ନି ଦେବା, ଆମର ସୁନ୍ଦରଗଡ଼ ଦିବସରେ ଆମର ସୁନ୍ଦରଗଡ଼ର କଳାକାର ମାନେ ଯଦି ସୁଯୋଗ ନି ପାଏବେ, ତ ଆମକେ ସୁନ୍ଦରଗଡ଼ରେ ରହିକି କାଏଁ ଲାଭ? ଆମେ ସୁନ୍ଦରଗଡ଼ରେ କାଏଁ କଳାକେ ବଢ଼ାମୁ, କାଏଁ କଳା କ୍ଷେତ୍ରକେ ଇଏ କରମୁ? ସେଟାକେ ମୁଇଁ ଚାହୁଁଛେ କି ପ୍ରଶାସନ ଇତାର ପ୍ରତି ଧ୍ୟାନ ଦଉ, ଆଉ ଇତାର ପ୍ରତି ତାର କିଛି ଗୁଟେ ପଦକ୍ଷେପ ଗ୍ରହଣ କରାଯାଉ। ଧନ୍ୟବାଦ। ଆଜ୍ଞା ନମସ୍କାର, ମୁଇଁ ହେଉଛେଁ ଉଦ୍ଧବ ଭିତରିଆ, ଗୁଟେ ଆମର ଅନୁଷ୍ଠାନ ମୟୂରୀ ସାଂସ୍କୃତିକ ଅନୁଷ୍ଠାନ। ସୁନ୍ଦରଗଡ଼ ଯାତ୍ରା 2025 ଆଉ ଆମର ଲୋକ ଦିବସ ହଉଛି ଆମର ସୁନ୍ଦରଗଡ଼ ଦିବସ। ଇଥି ଯେନ୍ ଅବହେଳା ହଉଛେ ଆଜ୍ଞା, ଦେଖୁନ୍, ଆମେ ବହୁତ ଦୁଃଖ ପାଉଛୁଁ। ବାହାରୁ କଳାକାର ଆନିକିରି ଆଜ୍ଞା ନଚଉଛନ୍ ଇନେ। ଲୋକାଲ୍ କଲାକାର ମରିଗଲେ କେଁ? ଲୋକାଲ୍ ଦେଖୁନ୍ ଆଜ୍ଞା, ସରକାର କହିଛେ କି ଲୋକାଲ୍ ଫର୍ ଭୋକାଲ୍। କାଇଁ ସେ ଲୋକାଲ୍ ଫର୍ ଭୋକାଲ୍ ହଉଛେ? ଇନେ ଦେଖୁନ୍ ଆଜ୍ଞା, ଠିକାଦାର ଭାଇ ହେଇଛନ୍ ଆଜ୍ଞା, ଗୁଟେ କହିକିରି ଅଛନ୍ ଗୁଟେ ଆଜ୍ଞା, ସେ ହେଇଛନ୍ ଆଜ୍ଞା କଣ୍ଟ୍ରାକ୍ଟର, ସେ କଲଚରାଲ କଣ୍ଟ୍ରାକ୍ଟର। ସେ ଆକ୍ଚୁଆଲି ଅଲଗା ଲାଇନ୍‌ରେ ଅଛନ୍, DCC କି କାଣା ଗୁଟେ DCA ଅଛନ୍ ସ୍ପୋର୍ଟସ ଲାଇନ୍‌ରେ। ଲେକିନ୍ ସେ ହେଇଯାଇଛନ୍ ଆଜ୍ଞା, ଏନେ କଲାକାର କଣ୍ଟ୍ରାକ୍ଟ କରୁଛନ୍। ଅଭିନବ କର କହିକିରି ସେ ନିଜକେ ନିଜ୍ ବତଉଛନ୍ ଆଜ୍ଞା, ମୁଇଁ ଡେପୁଟି କଲେକ୍ଟର ହେ କହିକିରି। ସେ ଏଖେନ୍ କଲାକାର କଣ୍ଟ୍ରାକ୍ଟ କରୁଛନ୍। ବେଲେ ଆମେ ଛୋଟ ଛୋଟ କଲାକାର କାହିଁ ଯିମୁ ଆଜ୍ଞା? ଆମର୍ ପେଟ୍ ପାଟଣା ଅଛି କି ନାଇଁ ଆଜ୍ଞା? ଆମକେ ମିଲୁଛେ 8000 ଟଙ୍କା ପ୍ରଡକ୍ସନ୍ ଖର୍ଚ୍ଚା। ଲାଠିକଟାନୁ ଆସିକିରି ପ୍ରୋଗ୍ରାମ କରୁଛୁଁ, କୁଆରମୁନୁ ଆସିକିରି ପ୍ରୋଗ୍ରାମ କରୁଛୁଁ ଆଜ୍ଞା, ଆମକେ 8000 ଟଙ୍କା ପ୍ରଡକ୍ସନ୍ ଖର୍ଚ୍ଚା। ଆଉ ସେମାନେ ଆସୁଛନ୍ ଆଜ୍ଞା, 80 ଲାଖ ଟଙ୍କା ନଉଛନ୍। ହେଲେ ଆମେ କାଣା କର୍ମୁ ଆଜ୍ଞା? ଇଟା ଜିଲ୍ଲା ପ୍ରଶାସନ ଟିକେ ଦୃଷ୍ଟି ଦେବାର୍ କଥା ଆଜ୍ଞା। ଇଟା ହଉଛେ ଲୋକକଳା, ଲୋକ ମହୋତ୍ସବ, ଜିଲ୍ଲା ମହୋତ୍ସବ। ହେଟାକେ ଆମେ ଧନ୍ୟବାଦ କରୁଛୁଁ। ଦର୍ଶକ ବନ୍ଧୁ, ଶୁନଲେ ତ କଳାକାରମାନେ କାଣା କହୁଛନ୍ କହିକିରି। ନିଶ୍ଚିତ ଭାବରେ ଇଟା ଦୁଃଖର ବିଷୟ ଯେ ସେମାନେକେ ଚାନ୍ସ ନି ଦିଆଯିବାର୍ କହିକିରି। ନିଶ୍ଚିତ ଭାବରେ ଯତ୍ରା ହେବାର୍ ଲାଗି ଆଉ କିଛି ଟାଇମ୍ ଅଛେ। ଆଉ ମୁଇଁ ପ୍ରଶାସନକେ ବି ଅନୁରୋଧ କରବି ଯେ ଇ ଆମର୍ ସ୍ଥାନୀୟ କଳାକାରମାନକେ ଚାନ୍ସ ଦିଆଯାଉ। ଆମର୍ ସ୍ଥାନୀୟ ଯେନ୍ ମାନେ ଆମର୍ ସୁନ୍ଦରଗଡ଼ର ହଉ, ଆମର୍ ଓଡ଼ିଶାର ହଉ, ଯେନ୍ ଲୁକ୍କାୟିତ ପ୍ରତିଭା ଅଛନ୍ ୟା ଯେନ୍ ମାନେ ମାନେ ଷ୍ଟେବୁଲ୍ ଅଛନ୍ ତାଙ୍କର କଳାରେ, ମାନେ ଏଷ୍ଟାବ୍ଲିଶ୍ ହେଇକରି ଅଛନ୍, ସେମାନକେ ବି ଚାନ୍ସ ଦିଆଯାଉ। ଆଉ ନୂଆ ନୂଆ ପ୍ରତିଭାମାନକେ ବି ବିକାଶ କରାଯାଉ। ସେଟା ଉଦ୍ଘୋଷକ ହଉ, ଯେନ୍ ମାନେ ଷ୍ଟେଜରେ କହୁଛନ୍ ସେମାନକେ ହଉ, କି ଅନ୍ୟାନ୍ୟ କଳାକାର ଯେନ୍ ମାନେ ତାଙ୍କର ନିଖୁଣ କଳା ପ୍ରଦର୍ଶନ କରୁଛନ୍, ସେମାନକେ ବି ନିଶ୍ଚିତ ଭାବରେ କମ୍ ବେଶୀ ଚାନ୍ସ ଦେବାର କଥା। ହୁଏତ ଯେନ୍ଟାକି ସମସ୍ତେ କହୁଛନ୍ ଆଉ ସୋସିଆଲ ମିଡ଼ିଆରେ ବି ଦେଖୁଥିବେ ଯେ ବଲିଉଡ କଳାକାର ବି ଆଉଛନ୍, ଆମର୍ ସ୍ଥାନୀୟ ଓଡ଼ିଶାର କଳାକାର ବି ଆଉଛନ୍, ଗାୟିକା ଆଉଛନ୍, ଗାୟକମାନେ ଆଉଛନ୍, ନିଶ୍ଚିତ ଭାବରେ ଭଲ୍ କଥା ଏ, ଠିକ୍ ଅଛେ। କିନ୍ତୁ ଯେନ୍ ମାନେ ଆରୋପ ଲଗଉଛନ୍, ଯେନ୍ତା ସେମାନେ କହେଲେ ଯେ ଏଟା ବଲିଉଡ ନାଇଟ୍ ହେଇକରି ନି ରହିଯାଉ। ନିଶ୍ଚିତ ଭାବରେ ମାନେ ଯେନ୍ ବଡ଼ ବଡ଼ କଳାକାର ଆଉଛନ୍, ସେମାନେ ଲାଖ ଲାଖ ଟଙ୍କା ନଉଛନ୍, 50 ଲାଖ ତକ୍ ଟଙ୍କା ନେବେ, ଠିକ୍ କଥା ଏ, ନଉ ତ ଆମେ ନି ମନା କରବାର୍ ଯେ ବାହାରିଆ କଳାକାର ନି ଆସୁନ୍ କହିକିରି। ନିଶ୍ଚିତ ଭାବରେ ବଡ଼ ବଡ଼ କଳାକାରକେ ବି ଦେଖବାର୍ ସୌଭାଗ୍ୟ ଆମେ ପ୍ରାପ୍ତ କରବାର୍ କଥା। DMF fund ଅଛେ, ବିଭିନ୍ନ ଫଣ୍ଡ ଅଛେ, ଆମର୍ ପଇସା ଦେଇକରି ଆମେ ଆନବାର୍ କଥା, ତାଙ୍କେ ବି ଦେଖବାର୍ ଚାନ୍ସ ଆମର୍ ସୁନ୍ଦରଗଡ଼ବାସୀ ନେବାର୍ କଥା। କିନ୍ତୁ ନିଶ୍ଚିତ ଭାବରେ ସୁନ୍ଦରଗଡ଼ର ଯେନ୍ ଲୋକାଲ କଳାକାର ଅଛନ୍, ତାଙ୍କେ ବି ଚାନ୍ସ ଦେବାର କଥା। ନିଶ୍ଚିତ ଭାବରେ ଆପଣ ଇ ଭିଡ଼ିଓଟା ଦେଖଲେ, ଆପଣକେ କେନ୍ତା ଲାଗଲା? ସେ କଳାକାରମାନେ ଠିକ୍ କଥା କହୁଛନ୍ କି ନି? ଲୋକାଲ ମାନକେ ଚାନ୍ସ ମିଲବାର କଥା କି ନି? ଯଦି ପ୍ରଶାସନ ସେମାନକେ ଚାନ୍ସ ନି ଦିଏ କହିକିରି ଭାବିଛେ, ହେଲେ ମୁଇଁ ଭିଡ଼ିଓ ମାଧ୍ୟମତେ ପ୍ରଶାସନକେ ଅନୁରୋଧ କରବି, ଆମର ଜିଲ୍ଲାପାଳ ମହୋଦୟକେ ଅନୁରୋଧ କରବି ଯେ ଆମର ଇନ ଯେନ୍ ସ୍ଥାନୀୟ କଳା ସଂସ୍କୃତିକେ ଯେନ୍ ମାନେ ବଢ଼ଉଛନ୍, ଯେ ସ୍ଥାନୀୟ କଳାକାର ଅଛନ୍, ଇନର୍ କଳାକେ ଯେନ୍ ଜୀବିତ ରଖିଛନ୍, ସୁନ୍ଦରଗଡ଼ର ନାଁକେ ଯେନ୍ ଜୀବିତ ରଖିଛନ୍ କଳା କ୍ଷେତ୍ରରେ, ତାଙ୍କେ ବି ଚାନ୍ସ ଦିଆଯାଉ କହିକିରି। ଆଉ ଆଶା ଅଛେ ଯେ ଏଖେନ୍ ଯତ୍ରା ଟାଇମ୍ ଅଛେ, ଆଉ ପ୍ରଶାସନ ଇତାର ଉପରେ ପୁନର୍ବିଚାର କରବା, ଆଉ ସେ କଳାକାର ଭାଇମାନକେ ବି ନିରାଶ ହେଇକେ ଯେ ନି ପଡ଼େ। ଦର୍ଶକ ବନ୍ଧୁ, ଆଏଜ୍ ଏତ୍କି କହେବି। ଭିଡ଼ିଓ ଯଦି ଭଲ୍ ଲାଗୁଛେ ଆଉ ଆପଣକେ ଯଦି ଲାଗୁଛେ ଯେ ଇ କଳାକାର ଭାଇମାନକେ ନ୍ୟାୟ ମିଲବାର କଥା, ତାଙ୍କେ ଚାନ୍ସ ମିଲବାର କଥା, ଇ ଭିଡ଼ିଓକେ ବହୁତ ମାତ୍ରାରେ ଆପଣମାନେ ସେୟାର କରୁନ୍, ନିଜେ ଦୁସରା ଲୋକକେ ସେୟାର କରିକେ ଯେ କହୁନ୍, ଯେନ୍ ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍‌କେ ହ୍ୱାଟ୍ସଅପ୍ ମାଧ୍ୟମରେ ଯେନ୍ କଳାକାର ଭାଇମାନେ ଅଛନ୍, ଯେନ୍ ଆମର୍ ସୁନ୍ଦରଗଡ଼ ଯେନ୍ ଲୁକାୟିତ ପ୍ରତିଭାମାନେ ବି ଅଛନ୍, ସେମାନକେ ଅନୁରୋଧ କରବି ଯେ ଇ ଲିଙ୍କ୍ ଗୁରାକେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠଉନ୍, ପ୍ରଚାର ପ୍ରସାର କରୁନ୍। ତାର୍ ସାଙ୍ଗେ ସାଙ୍ଗେ ଆଉ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ଜଏନ୍ କରୁନ୍। ଫେସବୁକ୍‌ରେ ଆପଣମାନେ ଭିଡ଼ିଓ ଗୁରାକେ ଲାଇକ୍ କରୁନ୍, ୟୁଟ୍ୟୁବ୍‌ରେ ଲାଇକ୍ କରୁନ୍, ଆଉ ସେୟାର କରୁନ୍ ଭିଡ଼ିଓ ଗୁରାକେ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଯେନ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଦେଖୁନ୍। କିନ୍ତୁ ଯିବାର ଆଗରୁ ଆଉ ଗୁଟେ କଥା କହେବି, ଜାନୁଆରୀ 1 ତାରିଖ ଆମର ଜିଲ୍ଲା ପ୍ରତିଷ୍ଠା ଦିବସ, ସୁନ୍ଦରଗଡ଼ ଦିବସକେ ଆପଣମାନେ ଆଗେ ଆସିକରି ପାଳନ କରୁନ୍। ନିଶ୍ଚିତ ଭାବରେ ଆମେ ସମସ୍ତେ ସୁନ୍ଦରଗଡ଼ବାସୀ ମିଶିକିରି ଆମେ ସୁନ୍ଦରଗଡ଼କେ ଆଗେଇ ନେମା। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।